କଥା ପଦେ କହୁଅଛେଁ, କଥା ପଦେ କହୁଅଛେଁ, ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଇମା ମୋର୍ ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। କଥା ପଦେ କହୁଅଛେଁ, କଥା ପଦେ କହୁଅଛେଁ, ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଇମା ମୋର୍ ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଆମର୍ ଏରିଆର ସଂସ୍କୃତି, ପରମ୍ପରା ସବୁ କିଛି ବହୁତ ମହାନ। ତାପରେ ଇ ଏରିଆରେ ଯେନ୍ ଚାଷୀମାନେ ଥିଲେ, ସେମାନେ ଯେନ୍ ଜିନିଷ୍ ମାନେ ବ୍ୟବହାର କରୁଥିଲେ, ଧୀରେ ଧୀରେ କରି ଲୋପ୍ ପାଇବାର୍ ଲାଗି ବସିଛେ। ଆପଣ ଦେଖିପାରୁଥିବେ, ଇନ ସବୁ ପ୍ରକାର ଜିନିଷ୍ର ଗୁଟେ ସଂଗ୍ରହାଳୟ କରବାର୍ ଗୁଟେ ଚେଷ୍ଟା କରିଛନ୍ ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକ ଦାସପାଲିର ଶ୍ରୀକାନ୍ତ ଦାସ, ଯେ ଯେନ୍ ସବୁ ଜିନିଷ୍ ମାନେ ଇହାଦେ ଲୋପ୍ ପାଇ ବସଲାନ, ଯେନ୍ତା କି କହୁଛନ୍ ଏଟା ଗୁଟେ ପୁରା, କୁମନା, ନଙ୍ଗଲ, ହଲଗାଡ଼ି, ତ ଇ ସବୁ ଜିନିଷ୍ର ତାର୍ ମଡେଲ୍ ମାନେ ତିଆରି କରିଛନ୍, ଯେନ୍ତା କି ଆଗାମୀ ଯେନ୍ ପିଢ଼ି ଅଛନ୍, ସେମାନେ ଏଟା ଦେଖିକିରି ଯେନ୍ତା ଜାନି ପାରବେ। ତ ତାକର୍ ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, ଏଟା ଗୁଟେ ଭିନେ ଗୁଟେ ଉଦ୍ୟମ କରିଛନ୍ ଆପଣ, ଯେ ବହୁତଟେ ଜିନିଷ୍ ମାନେ ଏଟା ସବୁ ରଖିଛନ୍। କାଏଁଥି ଲାଗି ଜିନିଷ୍ ମାନେ ବନେଇକି ରଖିଛନ୍? ଦେଖୁନ୍, ଦିନୁ ଦିନକେ ଇଟା ସବ୍ ଲୋପ୍ ପାଇଯାଉଛେ। ସେଥିର୍ ଚିହ୍ନା ଗୁଟେ ଥିମା ବଏଲେ ଆମର୍ ଚାଷୀମାନେ ଉସତ୍ ହେବେ। ତାର୍ ପରେ ନିଜର୍ ନାତି ନାତେନ୍ ଯେନ୍ ମାନେ ଅଛନ୍, ସେମାନେ ଜାନିପାରବେ ଯେ ଇନ୍ତା ଥି କାଣା କରା ହଉଥିଲା ବୋଲିକରି। ଆଉ ଇହାଦେ ଛୁଆମାନଙ୍କୁ ପଚରାଲେ ଖେତ୍ କେନ୍ଟା ନି ଜାନବାର୍ ତେଲ୍। ଆମେ ଚାଷୀ ହଉଛୁଁ, କିନ୍ତୁ ଆମେ ସେ ଚାକିରି ବାକିରି କରି କରି ସେ ଚାଷ୍କେ ଛାଡ଼ି ଦଉଛୁଁ। ଯେନ୍ ଛୁଆମାନେ ହଉଛନ୍ ଖେତ୍କେ ଯାଉଛେଁ ବେଲେ ଖେତ୍ କେନ୍ତା ଦିଶସି ବୋଲୁଛନ୍। ଇଟା କାଣା ଗୁଟେ କେନ୍ ଶିଂ ଭଲିଆ ଲାଗୁଛେ ଇଟା? ଇଟା ହଉଛେ ପୋଡ଼ସିଂ ଏ। ହଁ। ଇଥି ଅଙ୍ଗେନ୍ ରଖୁଥିଲେ, କୋଦେଲ୍ ପତର୍କେ ପୁଡ଼େଇ କରି ସେଥି ଜଡ଼ା ତେଲ୍ ମିଶେଇ କରି ଅଗେନ୍ ରଖୁଥିଲେ। ଆର୍ ସେ ଅଗେନ୍କେ ଇ ଯେନ୍ ଗାଡ଼ିର୍ ଚକା ଯେନ୍ ଅଛେ, ଇନ ଅଙ୍କ୍ ଗୁଟେ ଲାଗିଛେ, ସେଥି ଦେଉଥିଲେ ଗୁଟେ ଖାଡ଼ି ଥି। ଇଟାର ନାଁ କାଣା? ଇଟା କାଁ? ଇଟା ଅଙ୍ଗେନ୍ ଠଣା ଇଟା। ଦେଖୁନ୍, ଇଟା ଗୁଟେ ହଉଛେ, ଇଟାର ନାଁ ଅଗେନ୍ ଠଣା। ହେଲେ ଇଟା ଲୋପ୍ ପାଇଗଲାନ। ଲୋପ୍ ପାଇଗଲା। ଜାନବାରଟା ବି ମୁସ୍କିଲ୍ ଇଟା କାଣା ବୋଲିକିରି। ହେନ୍ତା ଗୁଟେ ଜିନିଷ୍ ଦେଖୁଥିବେ, ଇଟା ଗୁଟେ ଜିନିଷ୍ ଅଛେ, ଯେନ୍ଟା କି ସେ ସଂଗ୍ରହ କରି ରଖିଛନ୍, ତାକୁ ପଚରାମା। ଇଟା କାଏଁ ଜିନିଷଟା ଆଜ୍ଞା? ଇଟା ଯେନ୍, ଇ ଜିନିଷଟା। ହଁ। ଇଟା କାଣା ଇଟା? କାଣା କହୁଛନ୍ ଇଟା? ମା ମାନେ ଇଟା ଖେଲୁଥିଲେ, ଇତାର୍ ନାଁ ହଉଛେ ଛକା। ଛକା। ହଁ। ମୁଇଁ ଦେଖିଲି ଇଠାନ, ପଚରାଲି ମା ମାନକୁ ଇଟା କେନ୍ତା କରି ଖେଲସନ୍ ବୋଇଲି ଯେ, ଇନ କେତେଟା ଜାନଲେ ଆର୍ କେତେଟା ନି ଜାନି ପାରଲେ। ଇଟା ଗାର୍ କାଟି କରି, ଇଟା ଛକା ଏନ୍ତା କରି ଖେଲୁଥିଲେ। ବହୁତ ବଢ଼ିଆ ଲାଗୁଥିଲା। ମୁଇଁ ମୋର୍ ଟିକେ ଟିକେ ସୋର୍ ଅଛେ ତେଲ୍। ତ ଇହାଦେ ତ ମୋବାଇଲରେ ବ୍ୟସ୍ତ ସବେ, ହଁ। ଇ ଖେଲ୍ ମାନେ ଭୁଲି ଗଲେ। ହଁ, ମୋବାଇଲରେ ସମସ୍ତେ ବ୍ୟସ୍ତ। ଇଟା ଆମର୍ ଦିହିକେ ବି ଠିକ୍ ଲାଗୁଥିଲା ଖେଲଲା ବେଲକେ, ଗୁଟେ ଏକ୍ସରସାଇଜ ହଉଥିଲା। ଇଟା ସବୁ କାଣା ମାନେ ଇଟା ରଖିଛନ୍ ଆପଣ? ଇଟା ଗୁଟେ ତ ଅମୂଲ୍ୟ ରତ୍ନ ଆଜ୍ଞା ଇଟା। ଇଥି ମା ମାନେ ଆଗରୁ ଖୁଚୁରା ପଇସା ରଖୁଥିଲେ। ଆର୍ ତାରନି, ଦେଖୁନ୍, ଇଥି ଅଛେ ଇଟା। ଇହାଦେ ବି ଅଛେ। ଇହାଦେ ଦେଖୁନ୍, ସେ ତାରନି ରଖା ହେଇଛେ। ଇଟା କାଣା ବୋଲା ଯାଏସି ଇଟାକେ? ଇଟା ବୋଲସନ୍ କରାଟ ବୋଲସନ୍ ଇଟା। କରାଟ, ଇଟାକେ କରାଟ ବୋଲି କୁହାଯାଏସି। ଇହାଦେ ଦେଖି ପାରୁଥିବେ ତାରନି ଅଛେ। ହଁ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, 5 ପଇସି, 3 ପଇସି ବି ଅଛେ ଇନ, ଯେନ୍ଟା କି 10 ପଇସି, 3 ପଇସି, 20 ପଇସି ମାନେ ଇଟା ସବୁ ଅଛେ। ଅଛେ। ଇଟା ସବୁ ରଖୁଥିଲେ ଆଗରୁ। ରଖୁଥିଲେ। ଇଟାର ମୂଲ୍ୟ ସେତେବେଲେ, ଇଟାର ମୂଲ୍ୟ ବହୁତ ଥିଲା ନା କାଇଁ? କେତନି କେତେ ଆଜ୍ଞା, ଦେଖୁନ୍, ଇ ତାରନି ବର୍ତ ଯେନ ପଡ଼ିଥିଲେ ମା ମାନେ ଇଟାକେ ଲକ୍ଷ୍ମୀ ବୋଲିକରି ବେଟି ଆନିକରି ଇଠାନେ ରଖୁଥିଲେ। ହଁ, ଇଟା ଗୁଟେ ଅମୂଲ୍ୟ ସମ୍ପଦ ଏ। ତାରନି ବର୍ତ ଯଦି ଇଥି ଥିବା ବେଲେ ଲକ୍ଷ୍ମୀଙ୍କର ଆବିର୍ଭାବ ହୁଏ ବୋଲିକରି ସେମାନେ ଭାବୁଥିଲେ। କିନ୍ତୁ ଇନ ତ ବହୁତଟେ ଜିନିଷ୍ ଦେଖବାର୍ ଲାଗି ମିଲୁଛେ, ହେ ଯେନ୍ ପୁରା କହୁଛନ୍, ତାରପରେ ଇଟା କୁମନା ସବୁ ତାର ମଡେଲ ମାନେ ରଖିଛନ୍ ଇନ, ଲୋପ୍ ପାଇଯାଉଛେ। ଇନ ଗୁଟେ ଦେଖଲୁ, ଇଟା ଗୁଟେ କାଣା ପିତଲ ଡିବ୍ରି ଭଳିଆ? ଡିବ୍ରି ବୋଲସନ୍, ଆର୍ ବଏଠା ବି ବୋଲସନ୍ ଇଟା। ସେ ବେଲେ କିରୋସିନି ମିଲୁଥିଲା ଯେ ଜାଲୁଥିଲେ। ଇହାଦେ ଯଦି ବି ମିଲବା ବେଲେ ଆର୍ କାଏଁ ଦରକାର ପଡୁଛେ ଇଟା? ଇହାଦେ ତ ଇଲେକ୍ଟ୍ରିକ୍ ଆସଲାନ, ଲାଇନ୍ ଆସଲାନ, ତାର ଯେତ୍କି ଉଜାଲା ଦିଶବା, ଇଟାକେ ଆର୍ ପଚରାବେ କାଏଁ? ପୁରା ମୁହଁ ମାଡ଼ି ହେଇକରି ପଡ଼ିଛେ ଇହାଦେ। ତ ଦେଖୁନ୍, ଖାଲି ଇ ଜିନିଷ୍ ମାନେ ରଖି ନାଇଁ, ଇତାର କେନ୍ତା ଲୋକ୍ ଜାନି ପାରବେ, ପ୍ରଚାର ପ୍ରସାର ହେଇପାରବା, ହେଥିର୍ ଲାଗି ସେ ସବୁ ଜିନିଷ୍କେ ନେଇକରି ଗୁଟେ ଗୁଟେ କବିତା ବି ଲେଖିଛନ୍। ଯେହେତୁ ସେ ଜଣେ ଆମର୍ ଭାଷାର କବି ଏ, ତ ତ ଇଟା ଇ ଡିବ୍ରି ଉପରେ କହୁନ୍ କି ଯେନ୍ ସବୁ ଜିନିଷ୍ ମାନେ ରଖିଛନ୍, ସବୁଥିର୍ ଉପରେ ଗୁଟେ କବିତା ବନେଇଛନ୍। କବିତା କରିକିରି ସୋସିଆଲ ମିଡ଼ିଆରେ ସେ କବିତାକେ ଛାଡୁଛନ୍, ଲୋକମାନେ କେନ୍ତା ଜାନି ପାରବେ ବୋଲିକିରି। ତ ଗୁଟେ କବିତା ବି ଶୁନମା, କେନ୍ ଇ ଉପରେ ଗୁଟେ କବିତାଟେ ଶୁନମା? ହଁ, ସବୁଥିର୍ ଉପରେ କବିତା ଅଛେ। ଜନ୍ତା ଉପରେ ଅଛେ, ପୁରା ଉପରେ ଅଛେ, କୁମନା ଉପରେ ଅଛେ, ଲୁଦର୍ ଉପରେ ଅଛେ, ଶଗଡ଼ ଉପରେ, ସବୁଥିର୍ ଉପରେ ଅଛେ। ଇହାଦେ ତ ଟାଇମ୍ ନି ହୁଏ ସବୁ କିଛି କହେଲା ବେଲେକେ। ଡିବ୍ରି ଉପରେ ଗୁଟେ କହେମା ଇହାଦେ। କଥା ପଦେ କହୁଅଛେଁ, କଥା ପଦେ କହୁଅଛେଁ, ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଇମା ମୋର୍ ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। କଥା ପଦେ କହୁଅଛେଁ, କଥା ପଦେ କହୁଅଛେଁ, ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଇମା ମୋର୍ ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ସେତେବେଲେ ଥିଲା ଭାଉ, ତାର୍ନୁ ଉକିଆ ପାଉ। ସେତେବେଲେ ଥିଲା ଭାଉ, ତାର୍ନୁ ଉକିଆ ପାଉ। ଲାଇନ୍ ଆସିଗଲା ଦିନୁ, ଲାଇନ୍ ଆସିଗଲା ଦିନୁ, ଲାଇନ୍ ଆସିଗଲା ଦିନୁ, ଲାଇନ୍ ଆସିଗଲା ଦିନୁ, ହୟତ ଇମା ମୋର୍ ତାର୍ ଆଡ଼େ ମନ ବୈଠା ଲୁକି ଗଲାନ। କଥା ପଦେ କହୁଅଛେଁ, କଥା ପଦେ କହୁଅଛେଁ, ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଇମା ମୋର୍ ମନ୍ ଦେଇ ଶୁନ, ବୈଠା ଲୁକି ଗଲାନ। ଏନ୍ତା ସବୁଥିର୍ ପଦେ ପଦେ ଅଛେ ଆଜ୍ଞା। ତ ଦେଖୁନ୍, ଏନ୍ତା ବଢ଼ିଆ ବଢ଼ିଆ ସୁନ୍ଦର କବିତା ମାନେ ସବୁ ଜିନିଷ୍ ଉପରେ ସେ ଲେଖିଛନ୍, କବିତାକେ ଗାଉଛନ୍ ବି ଆର୍ ପ୍ରଚାର ପ୍ରସାର ବି ତାର୍ କରୁଛନ୍। ତ ଇ ଯେନ୍ ପ୍ରକାର ଗୁଟେ ଭିନେ ଉଦ୍ୟମଟେ କରିଛନ୍, ଯଦି ସରକାରୀ ସହଯୋଗ ହେଇପାରତା, ଆଉ ଟିକେ ପ୍ରୋତ୍ସାହନ ମିଲତା ସରକାରୀ ସ୍ତରରେ ହେଲେ ଇ ମ୍ୟୁଜିୟମକେ ଆଉ ଟିକେ ବଢ଼େଇ ପାରତେ। ଇଟା ଆଉ ଟିକେ ସରକାର ସରକାର ଯଦି ସହଯୋଗ କରତା ବେଲେ ମୁଇଁ ଆର୍ ଟିକେ ଲାଗି ପାତି କରି ନିକେ ପୁରୁଣା ଜିନିଷ୍ ମାନେ କିଲୋମିଟର କିଲୋମିଟର ଯାଏତି, 80 କିଲୋମିଟର, 100 କିଲୋମିଟର ମୋର୍ ତାକତ ଅନୁସାରେ ଯାଏତି ଆର୍ ଆନିକରି ସବୁ ରଖତି ଯଦି ସରକାର। ଆର୍ ଏବେ ଜରୁରୀ ବି ହେଟା ସବୁ ଇହାଦେ। ଜରୁରୀ ବି। ଆମେ ଇତିହାସର କିଛି କଥା ଜାନବାର କଥା, ସେଟା ବି ଆମେ ପଢୁଛୁଁ, ଶାସ୍ତ୍ର ଥି ପଢୁଛୁଁ ବେଲେ ଇ ସବୁ ଜିନିଷ୍ ଜାନବାର ଆମର୍ କର୍ତ୍ତବ୍ୟ ଆଏ। ତ ଦେଖୁନ୍, ଯେହେତୁ ଶ୍ରୀକାନ୍ତ ଦାସ ତାଙ୍କର ଗୋଟେ ଉଦ୍ୟମଟେ କରିଛନ୍, ଯଦି ସରକାରୀ ପ୍ରୋତ୍ସାହନ ମିଲବା, ସାହାଯ୍ୟ ସହଯୋଗ ମିଲବା, ତ ଇ ଯେନ୍ ଲୋପ ପାଉଥିବାର ଜିନିଷ୍ ପତ୍ରର ଗୋଟେ ମ୍ୟୁଜିୟମ ବି କରିପାରତେ।